ଗ୍ରୀନ କଲର, ଯେନ୍ଟା କି ରାମା ଗ୍ରୀନ କଲର ଇହାଦେ ଟ୍ରେଣ୍ଡିଂରେ ଚାଲିଛେ। ଦେଖୁନ୍। ଆଉ ଏଥିର ପ୍ରାଇସ୍ କାଣା ଅଛେ? ସପ୍ଟା ଅଛେ। ଏଥିର ପ୍ରାଇସ୍ କାଣା ପଡ଼ବା ଏଇଟା? ଏଥିର ପ୍ରାଇସ୍ ଆପଣଙ୍କୁ ପଡ଼ବା 7200 ଟଙ୍କା। ଦେଖ, ଏଇଟା ଆମେ ପିଲା ଦେଖୁଛନ୍ ବୋଇଲେ ଆମର ବହେନ ମାନେ, ନାନୀ ମାନେ ଜାନି ପାରୁଥିବେ କି କେନ୍ ବଡ଼ମା ଦେଖୁଛନ୍ ବୋଇଲେ କି କେନ୍ତା ଶାଢ଼ୀ ମାନେ ହେଇଛେ, ନି କେଁ? ତାର ଆଞ୍ଚଲ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଲାଗୁଛେ। ଆଉ ଏକ୍ଚୁଆଲି କିନି 1500ରୁ। ଦେଖୁନ୍ ଏଇଟା। ଆଉ ସବକର୍ନୁ ଲୋରେ କେନ୍ ଶାଢ଼ୀ ମିଲିଯିବା? ଲୋ ଆପଣକେ ଏଇଟା ଦେଖୁନ୍, ରଙ୍ଗୋଲି ଶାଢ଼ୀ। ରଙ୍ଗୋଲି। ଏଟାର ପ୍ରାଇସ୍ କାଣା ରହେବା? 1200। 1200 ଟଙ୍କା। 1200 କେ ଏଇଟା, ଯେନ୍ଟା 1400 ଖାଲି। ବ୍ଲାଉଜ ପିସ୍ ବି ଆସବା, ମାଛ ଧଡ଼ିର ଧଡ଼ି ଆସବା। ଏଟା ବହୁତ ବଢ଼ିଆ ଲାଗୁଛେ, 1400 ହିସାବରେ ଦେଖି ପାରୁଥିବ। ବ୍ଲାଉଜ ପିସ୍ ବି ଆସବା ଏଥିରେ। ଆଚ୍ଛା, ବ୍ଲାଉଜ ପିସ୍ ବି ଅଛି କେଁ? ହଁ, ଦେଖୁନ୍, ବ୍ଲାଉଜ ପିସ୍ ବି ରହେବା। କଲର କମ୍, ଚୁଡ଼ା ନାଇଁ, ଗୁଟେ ପିସ୍ କେ। ଆଚ୍ଛା, ଗୁଟେ ପିସ୍ କେ 2400। 2400। ଆଉ ଦୁଇ ପିସ୍ କେ? ଦୁଇ ପିସ୍ କେ 4800। ଆଉ ଯଦି କିଏ ହୋଲସେଲିଂରେ ନଉଛେ ଏକା ସାଥେ 10ଟା 15ଟା ବେଲେ ସେଥିରେ କି ହେଟାକେ ଟିକେ ଡିସକାଉଣ୍ଟ ରହେବା। ଡିସକାଉଣ୍ଟ ରହେବା। ହଁ, ହୋଲସେଲ ନେଲେ ଦୁଇ ଦୁଇ ପିସ୍, ଦୁଇ ଦୁଇ ପିସ୍, ଚାର୍ ଚାର୍ ପିସ୍ ବୋଇଲେ ବି ବାହାରି ଯିବା ଶାଢ଼ୀ ମାନେ। ଦେଖୁନ୍, ଲାଇଟ୍ କଲରରେ ଆସବା, ଲାଇଟ୍ କଲର ଇହାଦେ ବହୁତ ଡିମାଣ୍ଡ ରହୁଛେ। ଏଟା ରେଡ୍ କଲରରେ ଆସବା, ବହୁତ ଏନ୍ତା ଡିଜାଇନ ଆସବା, 2400, 2500ର ବହୁତ। ମାତ୍ର 3100 ଟଙ୍କା ଦେଖୁନ୍। ଏଇଟା? ପୁରା 3100 ଟଙ୍କା। ପୁରା ବଡିରେ ଆଞ୍ଚଲରେ ପୁରା ଟେରାକୋଟା ଡିଜାଇନ କରାହେଇଛେ ଦେଖୁନ୍। ହଁ, ହଁ। ପୁରା ଟେରାକୋଟା ଡିଜାଇନ କରାହେଇଛେ। ଆଞ୍ଚଲରେ ବି ପୁରା 3100 ଟଙ୍କା ଏଇଟା। ଏଟା ଦେଖୁନ୍, ଆଉ ସପ୍ଟା ହେଲା। ଦୁଇ ସାଇଡ୍। ଏଇଟା କେତେ? 7300। 300। ଓହୋ। କଲର କମ୍ବିନେସନ ଦେଖୁନ୍ କେନ୍ତା ଲାଗୁଛେ, ପୁରା ବଢ଼ିଆ ଲାଗୁଛେ କଲର କମ୍ବିନେସନ ବି, ତାର ଆଞ୍ଚଲ ବି ପୁରା ବଢ଼ିଆ ରହେବା ଦେଖୁନ୍। ଏଇଟା ହେଲା ଭାଇ। ଆଉ ଇ ରେଟଟା ସବୁଦିନ ସମାନ ରହେସି କି ଆଗେ ପଛେ ବଢ଼ା ଏଟା ହେସି? ସବୁ ଇହାଦେ ତ ମ୍ୟାରେଜ ସିଜନ ଆସୁଛେ, କେତେବେଲେ କେନ୍ତା ରେଟ୍ ହେବା ରହି କହି ନି ହୁଏ। ଆଚ୍ଛା। ଏକା ଇହାଦେ ଆମର ପାଖେ ଯେତେ ଶାଢ଼ୀ ୟୁଟ୍ୟୁବରେ ଦେଖା ହଉଛେ, ହଁ। बहुत प्यारी है। ये सब तुम्हारे इधर मिलता है? नहीं, ये शायद नहीं मिलता, हाँ। ये सब के लिए पता है, यहाँ तो उड़ीसा में ठीक ठाक रेट में मिल रहा है, लेकिन बाहर बहुत महंगा है इसका, है कि नहीं? ପୁରା ବହୁତ ରେଟ୍ ଅଛି। ଓଡ଼ିଶା ବାହାରକେ ବି ପଠଉଛ ଏବେ? ଓଡ଼ିଶା ପୁରା ବଢ଼ିଆ ଲାଗ୍ବା ଶାଢ଼ୀ। ତିନିଟା କଲରରେ ଆସବା ଦେଖୁନ୍, ରାମା ଗ୍ରୀନ, ୟେଲୋ, ଅରେଞ୍ଜ ଆଉ ବ୍ଲୁରେ। ତାର ଆଞ୍ଚଲ ବି ଦେଖୁନ୍, ପୁରା ଆଞ୍ଚଲ ସେ। ବହୁତ ବଢ଼ିଆ ଲାଗୁଛେ। ଡିଜାଇନ। ପୁରା ସମ୍ବଲପୁରୀ ନି? ସମ୍ବଲପୁରୀ ପୁରା। ପୁରା ସମ୍ବଲପୁରୀ ଧଡ଼ି ଅଛି ଏଟା। ये तो मेन डिजाइन ना? ତାର ଆଞ୍ଚଲ। संबलपुरी वाली। हाँ, ये संबलपुरी, हाँ। 6000, ଡବଲ ସପ୍ଟା। ଏଟା କେତେ? 8700। ପୁରା ବଢ଼ିଆ ରହେବା ଶାଢ଼ୀ। ଏଟା ଏଟା ଗୋଟେ। ଆଚ୍ଛା। ବେଲେ ବେଶୀ ଏତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ 10,000 ଭିତରେ ଏକା ମିଲି ଯାଉଛି। ହଁ, 10,000 ଭିତରେ ମିଲିଯିବା। ଆଉ ପାଟ ଶାଢ଼ୀ ମାନେ କେନ୍ଟା କେତେ କେତେ ରେଞ୍ଜ ଷ୍ଟାର୍ଟ ହେଇଯିବ ବୋଇଲ?